ୱାଓ, କେନ୍ତା ମସ୍ତ ହେଇଛେ ଆଜିର ଆଲୁ ପିଠା। ଆଲୁ ପିଠାକେ ଟିକେ ଲେହେଟେଇ ଦେମା, ଦେଖୁନ୍ କେନ୍ତା ମସ୍ତ ହେଇଛେ। ଆରୁ ସିଝି ଯାଇଛେ ନି, ଲାଲ୍ ଲାଲ୍ ହେଇକରି କେନ୍ତା ସୁନ୍ଦର ଦିଶୁଛେ। ଦେଖବାକେ ଯେନ୍ତା ହେଇଛେ ନି, ଖାଇବାକେ ତାର୍ ଟେଷ୍ଟ ଟିକେ ଲାଗ୍ବା ବାଗିର୍ ମତେ ବି ଲାଗୁଛେ। ତ ଖାଇଲେ ସିନା ଜାନବ। ଆର୍ ଦେଖୁନ୍ ହ୍ୟାପି ଫ୍ୟାମିଲି କେଡ଼େ ସୁନ୍ଦର, ଛୁଆ ପିଲା ଧରିକରି ସୁରାବତୀ ଚାଲଲା। ଇ ବା ତମେ ଭିଡ଼ିଓ କରୁଛ, ମୁଇଁ ନାଇଁ ଜାନବାର୍ ଫଟୋ ଉଠଉଛ ବୋଲି, ର ର ର ଫଟୋ ଉଠାବ ବୋଲିକରି ମତେ କହୁଥିଲା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ସବୁ ଭଲ୍ ଥିବେ। ଆଉ ଏଟା ସକାଲୁ ସକାଲୁ କିନି ଜହ୍ନ ମାମୁଁ ତୁନ୍ ମୁଇଁ ରାନ୍ଧୁଛେଁ। ଆଲୁକେ କାଟି ଦେଇଛେଁ, ଦେଖୁନ୍, ଜହ୍ନ ମାମୁଁ ବାଗିର୍ ଅଧା ଜହ୍ନ ବଲ ତ, ଗୁଟା ଜହ୍ନ ତ ନାଇଁ ସେ, ଅଧା ଜହ୍ନ ଜହ୍ନ କରି କାଟି ଦେଇଛେଁ। ଆରୁ ଏଟାକେ ଭାଜ୍ମି। ଆଜିକା ତୁନ୍ ଶାଗ୍ ବେଲେ କିନି କିରଣ ପକାଲିର୍ ବଜାର ଯାଇଥିଲେ, ବାକି ଆନିଛନ୍ ତୁନ୍ ଶାଗ୍, ହେଲେ ବି କାହାରିକର୍ ମନ୍‌କେ ନାଇଁ ଗଲା। ବେଲେ କିନି ଆଲୁକେ ରାନ୍ଧି ଦେସି ଖାଏବେ ବେଲେ ପରିବାର ଯାଇକରି ଚଲିଯିବେ ସଭେ ବୋଲିକରି ଇଟା ଆଲୁକେ ରାନ୍ଧୁଛେଁ। ଆରୁ କିରଣ ବାହାଦେ କାମ୍ କରି ଯିବେ କିନି ବେଲେ ବେଲ୍ ହେବା ହେଥିରେ, ଯେ ଫିର୍ ଇମାନଙ୍କର୍ ଲାଗି ଥରେ ରାନ୍ଧ୍ମି, ମୋର୍ ଲାଗି ଥରେ ରାନ୍ଧ୍ମି, ଫିର୍ ଛୁଆକର୍ ଲାଗି ଥରେ ରାନ୍ଧ୍ମି, କେତେ ଥର ପାରମି ନାଇଁ ପାରେ ବୋଇଲି। ଆର୍ ଆଲୁକେ ଖାଲି ରାନ୍ଧିନେସି ଯେ ଖାଏବେ ନ ବୋଲିକରି କହେଲି। ବେଲେ ହେଥିର୍ କିନି ଇଟା ଆଲୁ ପାତଲ୍‌ଘଣ୍ଟାକେ ଭାଜି ଦଉଛେଁ। ଆରୁ ହାନି ବେସାର୍ ବୁସରି ଟିକେ ବାଟ୍ମି ଆରୁ ଲଗେଇଦେମି ବୋଲିକରି ଭାବୁଛେଁ। ଆର୍ କାଲିକା ଟିକେ ଲେଟ୍ ହେଇଗଲା ଯେ ମତେ କହେଲେ ପାଲେ ଲେଟ୍ ହେଇଗଲା ବୋଲିକରି କହେଲେ, ଆର୍ ଟିକେ ଜଲ୍ଦି ନାଇଁ କଲେ କିନି ନାଇଁ ହେବାର୍ ନ। ତାର୍ ମାନେ ଅନ୍ଧାରୁ ଉଠବୁ ଆରୁ ରନ୍ଧା ବଢ଼ା କରବୁ ବେଲେ ଯାଇକରି ହେବା, ନାଇଁ ହେଲେ ନାଇଁ ହେବା। ଆର୍ ଆଜିକା ଆମେ ଉଠିଥିନୁ 4 ବଜେ କି। ଆର୍ ପ୍ରିୟା ବଏଲା, ତୁଇ କେନ ଉଠ୍ସୁ ଗୋ, ଶୁଇ ପଡ଼୍ସୁ ବଏଲା। ବୋଇଲେ ମୁଇଁ ସବୁଦିନ୍ 3 ବଜେ ଉଠୁଛେଁ, ଆରୁ ତୁଇ କାଣା କହୁଛୁ କହ ତ ବଏଲେ, ମୁଇଁ ପାର୍କକେ ଯିମି ସେ ବଏଲା। ଠିକ୍ ଅଛେ ସେ ଯିବୁ ବଏଲା ଯିମା ବଏଲେ। ଆରୁ କିନି 3 ବଜେ କିନି ଉଠ୍ଲୁ। ମୁଇଁ ତ 3 ବଜେ ଉଠିଥିଲି, ବାକି ତାହାକେ କିନି 4:30 ହେଲା, ଆର୍ ଚାଲ୍ ଯିମା ବଏଲି, ଆର୍ କିନି ତାହାକେ ନେଲି। ବେଲେ ଉଠ୍ଲା, ମୋର୍ ସାଙ୍ଗେ ଉଠ୍ଲା ଆର୍ ଗଲା। ଆର୍ ଘାଏ ଦୁଲ୍ଲା, ଆର୍ ତେହର୍ ବଏଲା, ଇ ମା, ଜହର୍ ତ ଅଛେ କେଁ ସେ ଗୋ ବୋଲିକରି କହେଲା। ହଁ, 4:30 ହେଇଛେ ବେଲେ, ହାନି 5 ବାଜବା ଟିକେ ଅନ୍ଧାର୍ ନାଇଁ ଥିବା। ନିଜେ ପଲୁ, ଲୋକମାନେ ଥିଲେ ସିନେ ଦୁଲି ଆଇବୁ ବଏଲା। ଆରୁ ଫିର୍ କିନି ଅଧା ଘଣ୍ଟା ବାଗିର୍ ଦୁଲ୍ଲା। ଆରୁ ଆଗୋ ଦୁଲିକେ ହଲେଇ ଦଉଁ ଆର୍ ପଲାମା ଗୋ, ମୋର୍ ବଡ଼ଖା ମା ବଣ୍ଢଉଛେ ଯେ ଡରବା ବଏଲା। ବେଲେ କିନି ତାର୍ ବଡ଼ଖା ମା ବଣ୍ଢଉଥିଲା, ବେର୍ ଆଡ଼େ ବଣ୍ଢଉଥିଲା ବେଲେ କିନି ଡରବା ବୋଲିକରି କିନି ସେଟାକେ ହଲେଇ ଦେଲା, କିଏ ଦୁଲୁଛେ ବୋଲିକରି ଡରବା ବୋଲିକରି। ଆର୍ ପଲେଇ ଆଏଲା ପାଲେ ଅନ୍ଧାରୁ ଅନ୍ଧାରୁ, ଆର୍ ନାଇଁ ରେ ବା, ନାଇଁ ଯାଏନୁ ଗୋ ବୋଲିକରି କହେଲା। ନାଇଁ ହେଲେ ଦୁଲି ଯିମି, ଦୁଲି ଯିମି ଖାଲି ବୋଲୁଥିସି ନା। ଆର୍ ମତେ ଦୁଲିଥି ବସ୍ଲେ କିନି ବାତି ବାତି ଲାଗ୍ସି କେନ୍ତା ଯେ ଭଲ୍ ନାଇଁ ଲାଗେ, ମୁଡ଼୍ କିନ୍ଦ୍ରାବା ଆର୍ ବାତି ବାତି ଲାଗ୍ବା। ପ୍ରାୟ ଲୋକ୍ ହେନ୍ତା ବଲସନ୍। ଆର୍ ଖଣ୍ଡିଆ ଯେତେ ହଉଛନ୍ ଯେ କହେଲେ କାଣା ହଉଛେ। ଆନି ତ ଜଷ୍ଟ ମୁଇଁ ଘିନି ଯାଇଥିଲି ଦୁକାନ୍‌କେ, ବେଲେ କିନି ଛୁଆ ଗୁଟେ ଦୁଲି ଝୁଲୁଛେ, ହଲୁଛେ ଆର୍ ଡେଗି ଦେ ଘରକେ ଯିମା ବୋଲିକରି ଡେଗି ଦେଇକରି ବେଲେ ଖଣ୍ଡିଆ ନାଇଁ ହେଇଯିବା? କେତେ ଛୁଆ ପିଲା ଖଣ୍ଡିଆ ହେଇଯାଉଛନ୍। ଆର୍ ଆଲୁକେ କିନି ହେଟା ଦେଖୁନ୍ ରାନ୍ଧିଦେଲି। ଆରୁ କିନି ଚାହା ଏଛକା ବେଲେ କିନି କେତେ ବେଲ୍ ହେଲାନୁ ଆର୍ ଚାହା ପିଇମୁ ଇଟା। ଚାହା ବନରେ ପିମା ପିମା ବୋଇଲି, ପ୍ରିୟା ବଏଲା ଆମେ ନାଇଁ ପିଉଁ ଗୋ ବଏଲା, ନାଇଁ ବନେ, ମୋର୍ ଲାଗି ଟିକେ ବାଗିର୍ ଚାହା ହେଟା ବନେଇ ନେଇଥିଲେ। ବେଲେ କିନି ହେଟା ଟିକେ ବାଗିର୍ ଜଷ୍ଟ ଟିକେ ନ ମୋର୍ ଲାଗି ହେଟା ବନା ହେଇଥିଲା ବେଲେ କିନି ମୁଇଁ ହେଟା ପିଇମି। ଆରୁ ପାରୁଟିଟା ଆନିଥିଲେ କାଲିକା ତାର୍ ବାପା ବଜାରରୁ ଆନିଥିଲେ ବେଲେ କିନି ବଜାରର୍ ପାରୁଟି ଟିକେ ଟେଷ୍ଟ ଯେନ୍ତା କଲେ ବି ଟିକେ ଅଲଗା ଲାଗୁଛେ, ତାଜା ନାଇଁ ହେଇଥିବା କେଁ ବଲସି। ଆରୁ ଏଇଟା ମୁଇଁ ଦୁଇଟା ପାରୁଟି ଆନିଥିଲି ଖାଇବାର୍ ଲାଗି, ବେଲେ ମୁଇଁ ଗୁଟେ ବି ନାଇଁ ଖାଇ, ଭଲ୍ ନାଇଁ ଲାଗ୍ଲା। ଆରୁ ଏହାନି କିନି ମୁଇଁ ଇଟା କେଁତୁ ରାନ୍ଧ୍ମି, କେଁତୁ ରାନ୍ଧ୍ମି ବୋଲି ଭାବ୍ଲି। ଇଟା ମଟର୍ ଚଲୁଛେ, ବନ୍ଦ କରିଦେସି। ଟୁକେଲ୍ କିନି ମଟର୍ ଚଲାଲେ ଆର୍ କିଛି ନାଇଁ, ବନ୍ଦ କରାକରି କିଛି ନାଇଁ। ମୁଇଁ କିନି ଏହାନି କାଣା ରାନ୍ଧ୍ମି ବୋଲିକି ଭାବ୍ଲି, ଆର୍ ମୁଇଁ ଯାଏସି ଅମୃତଭଣ୍ଡା ଗୁଟେ ତୁଲ୍ମି, ଆର୍ ରାନ୍ଧ୍ମି ବୋଲିକିନି ଅଁକରା ଆନି ଯାଉଛେଁ ଇଟା। ଆର୍ ଅଁକରାଟା କିନି ଏନ ଭିତରେ ରଖିଦେଇଥିଲି। ବେଲେ ଇଟା ହୁକ୍ ଲାଗିଛେ କିନି, ହୁକ୍ ବଲସି କି କାଣା କି ଏନ୍ତା ଅଁକରା ବେଲେ ଆଁକରି ବାଗିର୍ ହେଟା ବନ୍ଧା ହେଇଛେ ବେଲେ କିନି ହେଥିର୍ ଲାଗି କାଣା ପୁହୁଞ୍ଚି କରି ତୁଲବାର୍ ଲାଗି ହେଥି ଏଟା ତୁଲମି। ଆର୍ ଅମୃତଭଣ୍ଡା ମାନେ ଦେଖୁନ୍, ତଲର୍ ଅମୃତଭଣ୍ଡା ଯେତେ ଦିଶୁଛେ ନି ପାଚିଛେ ହେଟା। ଆର୍ ଉପରେ ଯେନ୍ଟା ଦିଶୁଛେ ନି କି ଶାଗୁଆ ବେଲେ କଞ୍ଚା ଅଛେ, ହେଥିର୍ ଲାଗି ଉପରର୍ ଅମୃତଭଣ୍ଡା ତୁଲମି। ତଲର୍ଟା ପାଚଲାଟା ତରକାରୀ ଭଲ୍ ନାଇଁ ଲାଗେ। ଆର୍ ପାଏନ୍ ପୁନି ଦେଲେ କିନି ଇହାଦେ ପାଚବା। ଆର୍ ତୁଲୁ ତୁଲୁ କିନି ଛୋଟ୍ଟା ଗୁଟେ ତୁଲମି ବଲିଥିନି, ବଢ଼ିଟା ଗୁଟେ ତୁଲି ହେଇଗଲା ଏଇଟା। ଆର୍ ପାଚିଥିବା କେଁ ରେ ବଲଛେ ହେଟା, ବାକି ନାଇଁ ପାଚବାର୍ ପାତଲଘଣ୍ଟା ଅମୃତଭଣ୍ଡା ନାଇଁ ପାଚବାର୍। ଆରୁ ଏଇଟା ମୁଇଁ କିନି ଖଟ୍କେ ଚଢ଼ଲି ଆର୍ ଖଟ୍ ଉପରେ ଠିଆ ହେଲି ଆର୍ ତୁଲିଥିଲି। ଆର୍ ତଲେ ଥାଇକରି ତୁଲି ନାଇଁ ହୁଏ। ଆର୍ ହେଡ଼କି ଅମୃତଭଣ୍ଡା ଏଇଟା ଧୁଇ ଧୁଆ ଦେଲି। ଆର୍ ଆନିକରି କାଟ୍ମି ଏଇଟା ଇହାଦେ ଛାଚି ଛୁଚା କରି। ମୋର୍ ଲାଗି ବୋଲିକରି ରାନ୍ଧ୍ମି, ଏନକର୍ ଲାଗି ତ ଆଲୁ ତୁନ୍ ରନ୍ଧା ହେଇଛେ। ଆରୁ ପ୍ରିୟା କିନି ଆଜିକା ଟିଫିନ୍ ନାଇଁ ବଏଲା। ତାକର୍ ସ୍କୁଲ୍ ଥି କେନ୍ ତିଥି ଭୋଜନ କି ପଥି ଭୋଜନ ଦେବେ କି କାଣା ଦେବେ ବୋଲିଥିଲା ପ୍ରିୟା। ବେଲେ ହେଥିର୍ ଲାଗି କିନି ଟିକେ ନାଇଁ ନେଇ। ଆରୁ ଇଟା କିନି ମୁଇଁ ଅମୃତଭଣ୍ଡା ଫାଲେ ରାନ୍ଧ୍ମି, ତାର୍ ମାନେ ଗୁଟେ ନାଇଁ ରାନ୍ଧେ, ହେଡ଼କି ବଡ଼ ଅମୃତଭଣ୍ଡା ଗୁଟେ ରାନ୍ଧ୍ମି କି କାହାକେ ଫାଲେ ଦେଇଦେମି। ଆରୁ ଇ ଫାଲେକେ ଇଟା ବିହନ୍ ଦେଖୁନ୍ କଞ୍ଚା ଅଛେ, ପୁରା ତାଜା ଫ୍ରେଶଟା। ଆର୍ ଛାଞ୍ଚି ଛୁଞ୍ଚା ନେସି, ଆର୍ କାଟି କୁଟା ଦେମି, ଆରୁ ରାନ୍ଧି ଦେମି। ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଯେନ୍ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରବେ। ଆରୁ ମତେ ଜଣେ ସିଷ୍ଟର୍ ମତେ କହେଲେ, ଖାର୍ କାଁ କରି ବଲସ ବୋଲିକରି, ଯେ ଖାର୍ ବେଲେ କିନି ତାର୍ ଦାଦା ନାଁ ଯାଏସି ପୁରା। ଡିଟରଜେଣ୍ଟ ପାଉଡର୍ ନାଁ ନାଇଁ କି, ପୁରା ତାକର୍ ନାଁ ଯାଏସି, ମୋର୍ ମାମୁଁ ନାଁ। ଆମେ ମାମୁଁ ବଲସୁଁ, ପିସା ନାଇଁ ବଲୁ। ବେଲେ କିନି ତାକର୍ ନାଁ ଡିଟୋ ଯାଏସି, ବେଲେ କିନି କେନ୍ଥି ହେଲେ ନାଁ ଧରବ। ଆରୁ ଖାର୍ ନାଇଁ ବଲୁଁ। ତାପରେ ଇ ଯେନ୍ ସୁଦଶା ବଟିଆ, ତାର୍ ମାନେ ବଡ଼୍ ମୋର୍ ମାମୁଁ ନାଁ, ମୋର୍ ମାମୁଁ ତାକର୍ ଦଦା ବେଲେ ସେଟା ବି ମୋର୍ ମାମୁଁ। ତାକର୍ ନାଁ ହେନ୍ତା ବଡ଼୍ ବଡ଼୍ ଲୋକର୍ ନାଁ, ଶଶୁର୍, ଦେଢ଼ ଶଶୁର୍, ଏନ୍ତା ନାଁ ନାଇଁ ଧରନ୍ ନି। ବେଲେ ଆମର୍ ତ ନାଇଁ ଧରବାର୍, ଆମର୍ ଓଡ଼ିଆ ଲୋକ୍ ଆର୍ କାଣା କି ଧରବା। ଆଏଜ୍ କାଲି ମଡେଲ୍ ଲୋକ୍ ହଉ କି ଯେନ୍ତା ଲୋକ୍ ବି ନାଇଁ ତ ଧରବାର୍, ବେଲେ କିନି ଧରବାକେ ବି ଭଲ୍ ନାଇଁ ଲାଗେ ବଡ଼୍ ଲୋକର୍ ନାଁ। ବେଲେ ହେଥିର୍ ଲାଗି ମୁଇଁ ନାଇଁ ଧରେ। ବାକି କିରଣର୍ ବାପାର୍ ନାଁ କେତେବେଲେ ବେଲେ ଧରି ହେଇଯାଉଥିବା, ସେ ତ ଅଟୋମେଟିକ୍ ହେଇଯାଏସି। ଆରୁ ହେଥିର୍ ଲାଗି କିନି ନାଇଁ ଧରେ ମୁଇଁ ବେଶୀ। ବେଲେ କିନି ମୋର୍ ନାନା ମାନଙ୍କର୍ ନାଁ ବି ଧରି ହେଇଯାଏସି, ବାକି ଇମାନଙ୍କର୍ ନାଁ ମାନେ ମୁଇଁ ନାଇଁ ଧରେ। ହେଥିର୍ ଲାଗି ମୁଇଁ କହେସି ଖାର୍ ବଲସି, ତାକର୍ ନାଁ ଥି ଯାଏସି ଯେ। ଆର୍ ଇଟା ବଟିଆ ବଲସୁଁ ଆମେ, ଯେନ୍ ପୂଜା ନାଇଁ କରସୁଁ ଯେ, ହେ ନାଁ ବି କିନି ମୋର୍ ନାନା ନାଁ ନାଇଁ ଧରବାର୍ କଥା। ଗୁରୁବାର୍ ଯେନ୍ କରସୁଁ ଯେ, ବେଲେ କିନି ହେଟା ବଟିଆ ଯେନ୍ ଦଶମୀ ପଡ଼୍ସି, ହେଟା ବଟିଆ ବଲସୁଁ, ହେଟା ତାକର୍ ନାଁ ଯାଏସି। ଆରୁ ଇଟା କିନି ଫିର୍ ଘେ ମୁଇଁ ଅମୃତଭଣ୍ଡାକେ ଛାଞ୍ଚଲି ଆର୍ କାଟଲି, ଆର୍ କିନି ଇହାଦେ ରାନ୍ଧମି। ଇଟା ଦେଖୁନ୍ ଅମୃତଭଣ୍ଡା ଆର୍ ବାଇଗନ୍ ଦେଇଛେଁ ଦୁଇଟା, ବେଲେ କିନି ନରମ୍ ହେ ମାନେ ଲୋପ୍ ଲୋପ୍ କରବା ବୋଲିକରି ବାଇଗନ୍ ଆର୍ ପାତଲ୍କଟା ଆର୍ ଅମୃତଭଣ୍ଡା। ସେ ଛୋଟ୍ ତେନେ ଲମ୍ ଲମ୍ ବାଇଗନ୍ ନିକେ ଆଏଜ୍ କାଲ୍ ମିଲୁଛେ ନ ମାର୍କେଟ୍ ଥି, ହେଟା ଆନିଥିଲେ କିରଣର୍ ବାପା, ବେଲେ କିନି ବାଇଗନ୍ ଇଟା ଦେଇଛେ, ଛୋଟ୍ ଛୋଟ୍ଟା ଦୁଇଟା ଦେଇଛେ ଆର୍ ଅମୃତଭଣ୍ଡା। ଆରୁ ମୁଇଁ କିନି ଟିକେ ତୁନ୍ ହେଲେ ଟିକେ ମତେ ଭଲ୍ ନାଇଁ ଲାଗେ ବଲସି, ପାତଲେ ତୁନ୍ ରାନ୍ଧବାକେ ମତେ ମନ୍ ଲାଗ୍ସି। କାଁ କରବୁ କହ, ପାତଲେ ତୁନ୍ ହେଲେ ରାନ୍ଧବୁ ଆର୍ ଖାଏବୁ କେଁ। ଏକ୍ଲି ଆଲୁ କରି ମାନେ ଅମୃତଭଣ୍ଡା ବାଇଗନ୍ ଆମର୍ ଛୁଆମାନେ ନାଇଁ ଖାନ୍। ବାକି ମୋର୍ ଏକ୍ଲା ଲାଗି। ବାକି ଏକ୍ଲା ଲାଗି ରାନ୍ଧିଥିଲି, ବାକି କିରଣର୍ ବାପା ଫିର୍ ପଲେଇ ଆଇଲେ। ତାକର୍ କାମ୍ ନାଇଁ ହେଲା ଆଏଜ୍ କା। ତାର୍ ମାନେ ସ୍କୁଲ୍ ଥି କରୁଥିଲେ କିନି, ବେଲେ ସ୍କୁଲ୍ ଥି ଫଙ୍କସନ୍ ହଉଛେ ବେଲେ, ଯେନ୍ ସ୍କୁଲ୍ ଥି କରୁଥିଲେ, ବେଲେ ହେଥିର୍ ଲାଗି ମାନେ ପଲେଇ ଆଇଲେ, ନାଇଁ କରବାର୍ କାମ୍। ବେଲେ ହେଟା କିନି ଏକ୍ଲା ନାଇଁ ହେଇ, ତାପରେ ବି ଆଇଲି ବେଲେ କିନି ଦୁଇ ଲୁକ ଖାଇଥିଲୁ। ଆରୁ ମସଲା ମୁସଲି କମ୍, ସଖାଲୁ ଯେନ୍ ମସଲାଟା ବାଟିଥିଲି ନିକେ ଟିକେ ବାଗିର୍ ବେସାର୍ ଜଷ୍ଟ ରଖିଥିଲି। ଆରୁ ଯାଣା ରାନ୍ଧଲେ ବି ସେଥି ଦେମି ବୋଲିକରି ଅଗ୍ ବି ଟିକେ ବେସାର୍ ରଖିଥିଲି ବେଲେ ସେ ବେସାର୍କେ ଇହାଦେ ଦେମି। ଆରୁ ଏହାନି କିନି କମ୍ ମସଲା ଖାଉଛେଁ ମୁଇଁ, ନାଇଁ ଖାଏବାର୍ ନି। ଆରୁ ହସ୍ପିଟାଲ୍ ଯିମି ବୋଲିଥିନି, ବେଲେ ଯାଇ ନାଇଁ ପାରବାର୍ ବି। ଆର୍ ଏନ୍ତା କମ୍ ମସଲା ଏନ୍ତା କରି ଖାଇ ଦେଖିବେ କିନି ବଢ଼ିଆଁ ଲାଗ୍ସି। ତୁନ୍ ବି ଭଲ୍ ଲାଗ୍ସି ଆର୍ ଦିହିକେ ବି ଭଲ୍ ରହୁଛେ, ତାର୍ ମାନେ ଅନୁଭବ୍ କରିଛେଁ ମୁଇଁ, ଭାବୁଛେଁ, ହେଥିର୍ ଲାଗି କିନି କହୁଛେଁ। ଆରୁ ହଁ, ମୁଇଁ ଭିଡ଼ିଓ ଥି ବେଲେ କିନି କିରଣର୍ ବାପା ଯଦି ଘରେ ଥିଲେ ତାହାକୁ କରସିଁ ଭିଡ଼ିଓ କି ପ୍ରିୟାକେ କେତେବେଲେ କରସିଁ। ଯେ ଭିଡ଼ିଓ ଥି ଆଏସନ୍ ଆରି ନାଇଁ ବଲସି, ବାକି ସବକୁ ଆନବାକେ ଚେଷ୍ଟା କରମି। ବାକି କିରଣର୍ ବାପା କେନୁ ଘରେ ରହୁଛନ୍ ଯେ, ମାନେ ତ କାମ୍ କରି ଗଲା ଲୋକ୍ ଆର୍ ହେନ୍ତା। ଛୁଆ ବି ଘରେ ନାଇଁ ଥାଏ, ପଢ଼ି ଯିବା ହେନ୍ତା। ଯେତେବେଲେ ଯିଏ ଥିଲେ ପରିବାର ଯାକେ ଭିଡ଼ିଓ ଥି ଆଏଲେ, ହଁ, ସବୁ ଗୁଟେ ଭ୍ଲଗ୍ ଟେ ନିକେ ସଭେ ଥିଲେ ଭଲ୍ ଲାଗତା। ବାକି ଏତକର୍ ଚେଷ୍ଟା କରମି ଆନବାର୍ ଲାଗି ସବକୁ। ଆର୍ ବାହାରିଆ ଲୋକକେ ବି ମତେ କିନି ଟିକେ କରବାକେ ଡର୍ ଲାଗ୍ସି, କିଏ କାଣା କହିଦେବା, କାଣା କରବା କେ ହେନ୍ତା ବଲସି, ଆରୁ ନାଇଁ କରେ ମୁଇଁ। ଆର୍ ପାଏନ୍ ଟିକେ ବନେଇ କରି ଦେଇନେଲି ଦେଖୁନ୍। ଅମୃତଭଣ୍ଡା ନ ପାଏନ୍ ନାଇଁ ଦେଲେ ସିଝବା କେଁ ହେଟା? ଆରୁ ସେନ୍ତା କଅଁଲିଆ ପନିପରିବା ଯେ ଥରିକେ ଲୁପ୍ କରି କରି ସିଝି ଯିବା କେଁ, କେନ୍ ବାଇଗନ୍ ଫାଇଗନ୍ କେଁ? ଆରୁ ଇଟା ବିଲେଇ ଏ, ଆର୍ ଛୁଆମାନେ ତଲେ ଖାଉଥିଲେ ଯେ କିନି ଇଟା ଉପରେ ବସିଛେ ଆର୍ ଦେଖୁଛେ ଇଟା। ତାର୍ ମାନେ ମତେ ଛୁଆମାନେ ଦେଖାଲେ, ଦିଦି ଦେଖ ତ ବିଲେଇ ବସିଛେ ବୋଲି, ବେଲେ କିନି ଆଡବେଷ୍ଟର ଉପରେ ବସିଥିଲା ବେଲେ ମୁଇଁ ଇଟା ତାର୍ ଭିଡ଼ିଓ ଟିକେ କରିଦେଇଥିଲି, କେନ୍ତା ଜୁଗିଛେ। ଏଇଟା ଦେଖୁନ୍, ଅମୃତଭଣ୍ଡା ତୁନ୍ ପୁରା ଶୁଖେଇ ଦେନି ତାର୍ ମାନେ। ଆରୁ ଭାତ୍ ଇଟା ମୁଇଁ ବହରେଇଥିନି କିନି, ନାଇଁ ଖାଇ ତାର୍ ମାନେ ଆମେ ଭାତ୍, ମୁଇଁ ଭାତ୍ ଭୁତି ଢାଲି ଦେଲି ଆର୍ ଯାଇଥିଲି, କିରଣ ବୋଲଛୁ ଫ୍ୟାନ୍ ଚଲେଇ ଦେଇଛେ, ସବୁ ଶିଥିଲି ଯେ ମୁଁ ଶିଥିଲେ ଆର୍ ଖାଇବାକେ ମନ୍ ନାଇଁ ଲାଗ୍ବା। ଆରୁ ଇଟା ବେଲହୁକା ତାର୍ ମାନେ ପୁରା ବେଲ୍ ବୁଡ଼ି ଗଲାନ। ଆରୁ କିରଣ ବାପାକେ ବୋଇଲି ବେର୍‌କେ ଯୋଗୁ ପାଏନ୍ ପୁନି ଟିକେ ଦେଇକରି ଆଏବ ବୋଇଲେ ନାଇଁ କହେଲେ। ମୁଇଁ ଇଟା ବାହାରଲି, ବେଲ ହେଇଯାଇଥିଲାନ ଆର୍ ଯାଉଛେଁ। ଏ କୁକୁର୍ ମାନେ କିନି ହନୁମାନ୍ ମାନେ ଉପରେ ଅଛନ୍ ଯେ କିନି ଜୁଗିଛନ୍ ଯେ, ଦେଖି ବା ହନୁମାନ୍ ମାନେ ଉପରେ ଅଛନ୍ ଯେ ଜୁଗିଛନ୍ ବୋଲିକରି। ଇଟା ଭିଡ଼ିଓ ଟିକେ କରସିଁ ବେଲେ ବି ହନୁମାନ୍ ମାନେ ହେଟା ସବୁ ଗଛ୍ ଉପରେ ଅଛନ୍, ଆର୍ ଇ କୁକୁର୍ ମାନେ ବି ତଲେ ଜୁଗିଛନ୍ ବେଲେ କିନି କୁକୁର୍ ମାନେ ବି ହନୁମାନ୍ ମାନକେ ଆଟାକ୍ କରସନ୍, ଠିକ୍ ନାଇଁସି ସଲି। ଦେଖୁନ, ତିନ୍ ତିନ୍ଟା ଜୁଗିଛନ୍। ଆର୍ ହେମାନକେ ଡେଗି ପାରବେ କି? ହେମାନେ ତ ଆନି ଗଛୁ ନାଇଁ ଉତରନ୍ ନ। ହଁ, ଆମେ ସଭେ ସାଙ୍ଗ। ଆର୍ ଇଟା ମୁଇଁ ଆଗ୍କେ ଗଲି ବେଲେ କିନି ଇଟା ଅମୃତା ଘର୍ ପରିବାର୍ ସୁରାବତୀ ମାଇ ପିଲା କିନି କେଡ଼େ ସୁନ୍ଦର୍ ଯାଉଛନ୍ ବେଲେ କିନି ମୁଇଁ ତାହାକୁ ନାଇଁ ଦେଖିନି। ମୁଇଁ ତାର୍ ମାନେ ମୋବାଇଲ୍ ଅନ୍ କଲି ଆର୍ ଭିଡ଼ିଓ ଟିକେ କରସିଁ ବେଲେ ଯେ ସୁରାବତୀ ବଏଲା, "ଇ ଭାଇ ବୁଆ, ତମେ ଭିଡ଼ିଓ କରସ, ମତେ ଆଗରୁ ନାଇଁ କରତ ସିନେ। ମୁଇଁ ତମକୁ ଯେନ୍ ଇଟା ଅମନ୍କେ ନେଇ ଦେସି ସେଣ୍ଟର୍କେ ଯେ" ବୋଲିକରି କହୁଥିଲା ଯେ, ର ନାଇଁ କରିନ ରେ, ଆଜକା ବଢ଼ିଆ ଦିଶୁଛୁ, କର୍ମି ବୋଇଲି। ଆର୍ ପାଲେ କଲି ନା, ମୁଇଁ ତାହାକେ ନାଇଁ କରିଥି, ମୋର୍ ଭିଡ଼ିଓ ଟିକେ କରସିଁ ବୋଲିକରି ହେଟା ବାଟେ ଯାଉଥିନି ବେଲେ କରିଥିନି ବେଲେ। ଆର୍ ଏମାନେ କିନି କେଡ଼େ ବଢ଼ିଆ ପରିବାର୍ ଏ, ଦୁଃଖ୍ ନାଇଁ ଜାନନ୍, ସୁଖ୍ ନାଇଁ ଜାନନ୍, କିଛି ନାଇଁ ଜାନନ୍, କେଡ଼େ ବଢ଼ିଆ ଚଲସନ୍। ତାର୍ ମାନେ ଭୂତି ଦୁଃଖ୍ ପଛେ ନାଇଁ ହଉ, କିଛି ନାଇଁ ହଉ, ବାକି କାହାରିକ ଲନ୍ଦ ଫନ୍ଦ କେନ୍ ଇଟା ସେଟା କିଛି ନାଇଁ। ଯାହା ପାଇଲେ ତାହା ଖାଇଲେ, କେଡ଼େ ସୁନ୍ଦର୍ ପରିବାର୍ ଆନ୍। ଆରୁ ଆଗ୍କେ ଦେଖୁନ୍, ଆମର୍ ଆଡ଼େ କିନି ପହ୍ଲା ରୁଆ ସରଲାନ ବେଲେ ରୁଉଛନ୍, କାହାର କେନ୍ତା ରହିଗଲା ଏଟା, ବାକି ସବୁଆଡ଼େ ଶାଗୁଆ ଶାଗୁଆ ହେଇଛେ ଆର୍ କେଡ଼େ ସୁନ୍ଦର୍ ହେଇଛେ। ଆର୍ ମୁଇଁ କେତେ ସମିଆ ହେଇଛେ ଆର୍ ଯାଉଛେଁ ଯେ କିନି, ତାର୍ ମାନେ ଡର୍ମି କେଁ ରେ, କିଏ ନାଇଁ ଥିଲେ ତାର୍ ମାନେ ନାଇଁ ଡର କେଁ? ଆରୁ ଟିକେ ଟିକେ ଡର୍ ଡର୍ ଲାଗୁଥିଲା ବି ମତେ। ଆର୍ ବାଞ୍ଜି ବୁଟା ଦେଖୁ, ଏନ୍ତାଟା ମାନେ ଦେଖଲେ କିନି ଡର୍ ଲାଗ୍ସି। ଆର୍ ଜହ ବି ପାଏନ୍ ଦେବାର୍ ନାଇଁ, ଆର୍ ନହେଲେ ତା ସାଙ୍ଗେ ପାଏନ୍ ଟିକେ ଟିକେ ଦେଇନେଇ, ଆର୍ ଭେଣ୍ଡି ଗୁଆଁସେ ମୁଇଁ ଆଖରିଛି, ପାଏନ୍ ଟିକେ ଟିକେ ଦେଇନେଇ ବେଲେ। ଆର୍ ଆମର୍ ଗଅଁଲି ଗାଁର୍ ବାଟ୍ ଦେଖୁନ୍, ତାର୍ ମାନେ ଗଅଁଲି ଗାଁ ନାଇଁ, ସହର୍ ହେଲେ ବି ଆମର୍ ଗାଁର୍ ବାଟ୍ ଦେଖୁନ୍, ମାଏଟ୍ ବାଟ୍ ଦେଖୁନ୍, ତାର୍ ମାନେ ବିଲ୍ ବୁଡ଼ାକେ କେନ୍ତା କିହେ ନାଇଁ, ଆଘେ ନାଇଁ, ପଛେ ନାଇଁ, ଝାଏଁ ଝାଏଁ କରଛେ, ଆରୁ ମୁଇଁ ଇଟା ଯାଉଛେଁ। ଆର୍ ଗାଁ ଗହଲିର୍ ବାଟ୍ ଘାଟ୍ ଏନ୍ତା ଥିସି, କଲା ରୋଡ଼୍ ନାଇଁ ସେ, କିନ୍ତୁ ପର୍ରା ରୋଡ଼୍ ନାଇଁ ସେ, ମାଟିଆ ରୋଡ଼୍। ଆରେ ଇଟା କିନି ମୁଇଁ ଚାଲ୍ତି ଚାଲ୍ତି ଗୁଁଡ଼ଟା କିନି ଏତେ ଉଡ଼ୁଛେ ଯେ ଘାଏ ଘାଏ ମୁଡ଼େ ଉହ୍ନା ଦେଇନେସି, ପୁରା କେତେ ଗୁଁଡ଼। ଇଟା ଗାଡ଼ି ମଟର୍ ମାନେ ଯେତେବେଲେ ଯିବା ନାଇଁ କେଁ, ଗୁଁଡ଼ ପୁରା ହୁ ହେଇକରି ପେକ୍ ହେଇକରି ଉଠି ଯାଉଛେ। ଇଟା ଅରଖ୍ ଫୁଲ୍ କିନି ଧୂପ୍ଟା କେତେ ସୁନ୍ଦର୍ ହେଇଛେ, ଫୁଟିଛେ। ଆରୁ ଫୁଲ୍ ମାନକେ ଦେଖିଲି, ଇଟା ଶିବରାତ୍ରି ଆସ୍ଲାନ କେଁ ସିକା ବୋଲିକରି କିନି ସୁର୍ କରୁଥିଲି। ଆର୍ ଏଟା ଧୂପ୍ ଫୁଲ୍ ଫୁଟିଛେ, ଏଟା ଲାଲ୍ ଫୁଲ୍ ଫୁଟିଛେ। ଅରଖ୍ ଫୁଲ୍ କିନି ଆମର୍ ଇ ସାଇଡ଼୍ ବନେ ଫୁଟ୍ସି, ଚାର୍ କିସ୍ମର୍ ଫୁଲ୍, ଅରଖ୍ ଫୁଲ୍ ନାଇଁ ବେଲେ ହେନ୍ତା। କେଡ଼େ ସୁନ୍ଦର୍ ସୁନ୍ଦର୍ ହେଇଛେ। ଆରୁ ଇଟା ଫଲସା ଫୁଲ୍ ନାଇଁ, ମା'ଙ୍କର୍ ଦିନ୍ ବି ଆସୁଛେ, ଚୈତ୍ ମାସେ ମା'ଙ୍କର୍ ପୂଜା ହେବା। ସମସ୍ତଙ୍କର୍ ଭଗବାନଙ୍କର୍ ଲାଗି କିନି ସବୁ ଜିନିଷ୍ ରଖା ହେଇଛେ। ଯେ ଯେଭେ ଜାଣା ହେବା ନିକେ, ତାକର୍ ଲାଗି ସେହି ଜିନିଷ୍ଟା। ପ୍ରକୃତି ଭଗବାନଙ୍କର୍ ଲାଗି ସବୁ ଇଟା କରି କରି ରଖିଛନ୍। ଏଇଟା ଆମ୍ ବଉଲ୍ ହେଲାନ, ଗଛେ ଗଛେ ଆମ୍ ବଉଲ୍। ଏଥିର୍ଲାଗି ତ ଗୁଣିଆ ହଉଛି, ଇ ଆମ୍ ବଉଲ୍ ଲାଗି। ବିନା ଆମ୍ ବଉଲ୍ ଥି କେନ୍ତା ଫୁଲ୍ ନାଇଁ ଫୁଟ୍ଲେ ଫଲ୍ ଫଲ୍ ବାଲ କଥା କହେସୁଛି। ଗୁଣିଆ ମାନେ କେନ୍ତି ନାଇଁ ହେବେ? ଏଇଟା ଦେଖୁନ୍, ପୁରା ମୋର୍ ଆସୁନ୍ ଆସୁନ୍ ଟିକେ ଅନ୍ଧାର୍ ହେଇଗଲାନ ବେଲେ, ଚଢ଼େଇ ମାନେ ଉପରେ ଉଡ଼ି ଉଡ଼ି କରି ଯାଉଛନ୍। ଆର୍ ଇ ପନରାଟା ଇନ ଫିର୍ ଫାର୍ ଭିର୍ ଭାର୍ ନାଇଁ କରୁଛେ, ଇଟା ମୋବାଇଲ୍ କ୍ୟାମେରାର୍ ଆଗାଡ଼େ କିନି ଲାଇଟ୍ ଜଲୁଥିଲା ବେଲେ କିନି। ଇଟା ଗୁଣିଆ ମାନେ ସବୁ, ଇଟା ସବୁ ଗୁଣିଆ। ଏତେ ଗୁଣିଆ କିନି ପୁରା ପ୍ରବଳ ଗୁଣିଆ ହେଇଯାଇଛନ୍। ଆର୍ ମୁଇଁ ଇଟା ତାଲ୍ ଗଛ୍ କେ ଭିଡ଼ିଓ କରିଥିନି। ଆର୍ ଆମର୍ ଗାଁ ଗହଲି ସବୁ ଜିନିଷ୍ ଦେଖବାର୍ କେତେ ସୁନ୍ଦର୍ ସୁନ୍ଦର୍ ମିଲସି। ଆରୁ ଇଟା ସେ ଥିଲା, ପୁରା ଡାଇରେକ୍ଟ ଅନ୍ଧାର୍ ହେଇଗଲାନ। ଆର୍ ଦାଏଲ୍ କିନି ପ୍ରିୟାକେ ବୋଇଲି, ଆଗୋ ଝି ଘରେ ଟିକେ ପରଝି ଦେ ଗୋ ବୋଲିକରି କହିଲି ଯେ କିନି ଦାଏଲ୍ ପ୍ରିୟା ପରଝି ଦେଲା। ଆରୁ ମୁଇଁ ଇଟା କିନି ଘିନି ଯାଇଥିଲି, ମୁଇଁ ମଗଫଲି ଘିନି ଯାଇଥିଲି, ଅସତ୍ କଥା କାଇଁ କହେମି। ମଗଫଲି ଘିନି ଯାଇଥିଲି ଦୁକାନ୍କେ ବେଲେ କିନି ମୁଇଁ କାଣା ଆନ୍ଲି ଗା? ବେସନ୍ ଘିନି ଆନ୍ଲି, ଆରୁ କିନି ଇଟା ଆଲୁକେ ଭାଜ୍ମି ବେଲେ ବାଇଗନ୍ ଆର୍ ଆଲୁକେ ଭାଜ୍ମି ବେଲେ କିନି କେ ଇଟା ତାବା ଆନ୍ଲି ଆର୍ ତେଲ୍ ବସ୍ ଦେଇ ଦେଇଛେଁ ଯେ ତାର୍ ବାପା ବୋଇଲେ, "ରେ ତୋର୍ ଦିହି ଭଲ୍ ନାଇଁ ଆର୍ ଯାବତିଆ ଜିନିଷ୍କେ ମନ୍ କରୁଛୁ ଲୋଲ୍ ହେଇ କାହିର୍" ବୋଲି। ନାଇଁ ଗୋ, ହେନ୍ତା ନାଇଁ ସେ, କମ୍ ତେଲ୍ ପିଇବା ଯେ, ଇଟାକେ ଛାନ୍ଲେ ସିନେ ଜହ ତେଲ୍ ପିଇବା ବେଲେ ହେଥିର୍ଲାଗି ତାବା ଥି ବନାମି ଗୋ ବୋଲିକରି କହେଲେ। ତାର୍ ମାନେ କିରଣ ବାବାକେ ମୁଇଁ ଡରେଇ ଦେସି ଯାହା କଥା ଥି ହେଲେ। ବହୁତ୍ ହଉଛେ ପରେ। ଆର୍ ଇଟା କିନି ଆଲୁ ଦେଖୁନ୍ କେନ୍ତା ମସ୍ତ ହେଇଛେ ନି କେଁ, ସିଝିଗଲାନ। ଆର୍ ଲେହେଟାମା ଇଟାକେ। ଆର୍ ତାପରେ କିନି ଦେବାଲ୍ ପଲାଲି ହାନି। କାଁ କରି ଫିର୍ ଦି ବାହାଲ୍ ଯାଉଛ ଯେ କେତେବେଲେ ଆଏବ ବୋଲିକରି କହେଲି ଯେ କିନି, ଆଏମୁ ଯେ କାଁ ହେନ ରାଏତ୍ ଶୁଇମୁ ଭେଲ୍ ଯେ ନାଇଁ ଆସୁଁ ଯେ କହୁଛୁ ବୋଲିକରି ମତେ କିରଣର୍ ବାପା ଇହାଦେ କହୁଥିଲେ। ରାଏତ୍ ନାଇଁ ଶୁଇବ ବୁଆ, ଜଲ୍ଦି ଆଏବ, ଆମେ ଖାଏମୁ ବୋଲିକରି କହୁଥିଲେ। ଆର୍ ଗାଁ ଯାଇକରି ରାଏତ୍ ଶୁଇଲେ ବେଲେ ଇ ଲୋକ୍ ବି ଭୁକେ ରହେଲୁ ନାଇଁ। ଗାଁ ନାଇଁ ଯେ, ମାନେ ସେ ମାଲିକ୍ ଠିକାଦାର୍ ନିକେ ଯାଇଛନ୍ କାମ୍, ପଏସା ପତର୍ କି କାଁ କାଣା ହେନ୍ତା କାଁ କାଣା ଲେନ୍ ଦେନ୍ ହିସାବେ କାହିଁ ଯାଇଥିବେ। ଆର୍ ଦେଖୁନ୍ କେନ୍ତା ମସ୍ତ ଦିଶୁଛେ କିନି ଆଲୁ ଭଜା। ଆର୍ ଏଟା କିନି ଆଲୁକେ ଦେଇଛେଁ, ଆର୍ ଚାପିଦେମି, ବାଏଗନ୍କେ ଦେମି। ବାଏଗନ୍ ତାର୍ ମାନେ ବି ଦେଇଛେଁ, ମୋର୍ ଲାଗି ବାଏଗନ୍ ଦେଇଛେଁ ହେଥିର୍ଲାଗି। ଆର୍ ଭିଡିଓକେ ଜହ ଲମ୍ବା ନାଇଁ କରୁନ, ଦେଖୁନ୍, ଫୁଲ୍ ୱାଚ୍ କରୁନ୍, ଜାନିପାରବେ ଭିଡିଓ ଭିତରେ କାଣା ଅଛେ ଯେ। ଆର୍ କମେଣ୍ଟ କରି କରି କହେବେ ପ୍ଲିଜ୍। ଆର୍ ହାନି ବାଏଗନ୍ ତାପେ ଲଦି ଦେମି, ତାପେ ବାଏଗନ୍। କାଲିକା ଭେଟ୍ ପଡ଼ମା ନେକ୍ସଟ ଭିଡିଓରେ। ବାଏ। ପୁରା।